Hello you guys, welcome or welcome back to my channel, welcome back to yet another video. ଆଉ ମୁଇଁ ଆସିଛେ ଭବାନୀପାଟଣା। ଏବେ ଆମେ ଫାର୍ଷ୍ଟ ଆମେ ଦର୍ଶନ କରମୁ ମା ମାଣିକେଶ୍ୱରୀ ମନ୍ଦିର। ଆଉ ଇନ କିଣା ହଉଛେ ଆମର ପୂଜା ସାମାନ। ଏବେ ଜଷ୍ଟ ଆମେ ଦର୍ଶନ କରିକିନା ଆସ୍ଲୁ, ଆଉ ମୁଇଁ କାର୍ ସାଙ୍ଗେ ଆସିଛେ ସେଟା ମୁଇଁ ଦେଖୁଛେ। ହ୍ୟାଲୋ। ଇତାକେ ଆଗରୁ ଦେଖି ସାରିଛନ୍, ଆଉ ନି ଦେଖନ୍ ଇତାକେ। ତାକେ ଦେଖନ୍। ତୋର୍ ନାଁ କହିଦେ। ମୋର୍ ନାଁ ଟିଙ୍କି। ଆକ୍ଚୁଆଲି ନା, ମାନେ ଆମକେ ଆକ୍ଚୁଆଲି ଅଲଗା ଆଡ଼େ ଯିବାର ଅଛି, ତ ଫାର୍ଷ୍ଟ ଆମକେ ଭବାନୀପାଟଣା ଆସିଲୁ। ତ ଭବାନୀପାଟଣା ଆସିଲୁ ତ ଆମେ ଫାର୍ଷ୍ଟ ଦର୍ଶନ କରିଦେସୁଁ ଭାବଲୁ। ତାପରେ ମେନ୍ ଜାଗା ଯେନ୍ଟା କି ସେଟା ମୁଇଁ ପରେ ଦେଖେମି। ଗାଇଜ୍, ଆକ୍ଚୁଆଲିରେ ନା, ମାନେ ଇ ଯେନ୍ ଜାଗା ଅଛେ, ମୁଇଁ ଯେବେ ବି ଭବାନୀପାଟଣା ଆସ୍ସି ନା, ମତେ ପୁରା ସ୍କୁଲ ଟାଇମ୍ ମନେ ପଡ଼ିଯାଏସି, ପୁରା ସ୍କୁଲକେ ଯିବାକେ ହିଁ ଇଚ୍ଛା ହେସି। ସେ ଟାଇମ୍ରେ ଆମେ ଛୋଟ୍ ଥିଲୁ, କେତେ ମଜାକ୍ ମସ୍ତି ଚାଲିଥିଲା। ଆଉ ଇ ମୋର୍ ସାଙ୍ଗରେ, ଏ ଦେଖ ଇଆଡ଼େ। ହଁ। ଇ ମୋର୍ ସାଙ୍ଗରେ 2 ଇୟର୍ ଇନ ପଢ଼ଲା ଭବାନୀପାଟଣାରେ, 9th, 10th ନା। ଆଉ ଆମେ ଖରିଆରେ ବି ପଢୁଥିଲୁ। ହଁ, ଖରିଆରେ ବି ମିଶିକିନା ପଢୁଥିଲୁ। ଆଉ ମୁଇଁ ତାକେ ଆଉ କ୍ଲାସମେଟ୍ ବନାବାକେ ବିଲକୁଲ ନି ଚାହେଁ ନା, ନାଇଁ ଚାହେଁବି। Maybe in another universe we will be classmate again. Okay, ଚଲ ବାଏ। ଆଉ ଏଇଟା ହଉଛି ବାଲାଜୀ ସୁଇଟ୍ସ। ମୁଇଁ ଯେବେ ବି ମୋର୍ ପ୍ୟାରେଣ୍ଟସ୍ ସାଙ୍ଗରେ ଆସୁଥିଲି ବାହାରକେ ବୁଲି, ମୁଇଁ ସବୁବେଲେ ଇନୁ ମିଠା ଖାଉଥିଲି। ଗାଇଜ୍, ଏବେ ଆମେ ଦର୍ଶନ କରିକିନା ଇନ ଟିକେ ଟିଫିନ୍ ଫିଫିନ୍ କରିଦେଲୁ। ତାପରେ ଏବେ ଯାଉଛୁ ଆମେ ବିଶାଲ ମଲ୍। ଏବେ ଯିବା। ଆଉ ଗୋଟେ ଯେନ୍ ଝିଅ ଅଛେ, ତାକେ ନି ନଉନା। ଏବେ ଆସୁଛୁ ଆମେ ବିଶାଲ ମାର୍ଟ, ଆମକେ କିଛି ସପିଂ କରବାର ଅଛି, ସେଥିର୍ଲାଗି। ଇନ ଗୋଟେ ଅଛି କ୍ୟୁଟ୍ ଅକ୍ଟୋପସ୍। ଏଟାକେ ମୁଇଁ ଖାଇବି। ମତେ କିଣି ଦେନା ରେଣୁକା। ଚଲ। ପ୍ଲିଜ୍। ପଇସା ନିକାଲ। ପର୍ପଲ୍ କଲର୍ କିଛି ନାଇଁ ନା? Cute octopus. ଆକ୍ଚୁଆଲି ଗାଇଜ୍, ମତେ ନା ମାନେ କିଛି ଏତେ ପସନ୍ଦ ନାଇଁ ଆସି, ଲେକିନ୍ ଇ ଯେନ୍ତା ଲାଭେଣ୍ଡର ଦେଖଲା, ସେନ୍ତା ସେ ଉଠେଇ ଦେଲା। ଇଟା ଏକା ସେ ନେବା, ତାର କଭର ବି ଲାଭେଣ୍ଡର। ଫାଇନ୍। ଗୋଟେ ମୋର୍ ଲାଗି କ୍ରୋସେଟ୍ ବାଲା ସାର୍ଟ କିଣି ଦିଅ ୟାର, ବେଶୀ ମସ୍ତ ଲାଗୁଛେ। ତ ଇନ ଚାଲିଛେ ଆମର ସପିଂ। ଆଉ ଦେଖ, ଦେଖ, ଏ ପାଗଲକେ କାଣା କାଣା ସେ ଦେଖୁଛେ। ପିଣ୍ଟରେଷ୍ଟ ଭାଇବ୍ ଦଉଛେ। ସଫ୍ଟ ଅଛି ବେ ପୁରା। ୟେସ୍। ଭିଡ଼ିଓ କରୁଛୁ ନା? ନାଇଁ, ଫଟୋ। ଏଟା ମୋର୍ ଲାଗି ଗୋଟେ କି କିଣି ଦିଅ ପ୍ଲିଜ୍। ଏଟା ମତେ ରେଣୁକା, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍। ମୋର୍ ଲାଗି ଗୋଟେ ପ୍ଲିଜ୍। ବ୍ରୋ, କେନ୍ତା କଲୁ? କେନ୍ଟା ଚୁଜ୍ କଲୁ? ଦେଖୁଛେ ଗା, ଏଇଟା ନାଇଁ ଦେଖ ନା, ମାନେ ଇ କଲର୍। ନାଇଁ, ନାଇଁ, ସେ ଲାଭେଣ୍ଡର, ହଁ, ସେଟା ହିଁ ଭଲ୍ ଲାଗୁଛେ। ୟେସ୍। ଠିକ୍ ଅଛି। ତୋର୍ ସୁଟ୍ ବଗେରା ସବୁରେ କାମ ଆସବା। ଏଇଟା ବି ତ ମସ୍ତ ଅଛି। ୟେସ୍, ସବୁ ତ। କ୍ୟୁଟ୍ ସକ୍ସ ବି ମୁଇଁ ନେଲି ମୋର୍ ଲାଗି। ମତେ ତ ଲାଗୁଛେ କି ମୁଇଁ ଏକା ସାଙ୍ଗେ ଦୁଇଟା ପିନ୍ଧିକିନା ଶୁଇବି, ଯେତ୍କି ଇଟା ଥିନ୍ ଅଛେ ଯେ। କ୍ୟୁଟ୍ ଅଛେ, ମୁଇଁ ହେଥିର୍ ଲାଗି ଏକା ନଉଛେ। ସପିଂ କରି ସାରିଲା ପରେ ବୋର୍ ଲାଗଲା, ତାପରେ ତ ଆମେ ଖାଇ ଆସିଛୁ। ଏଇଟା ଫାଡ଼ ନା ଖାଇମା। ଫାଡ଼ ୟାର। ଏବେ ଆମେ ବୁଲି ଆସିଛୁ ଭାଗୀରଥି ପାର୍କ। ଆକ୍ଚୁଆଲି ଆମର ପ୍ଲାନିଂ ନାଇଁ ଥାଇ, ମାନେ ପାର୍କ ଆସବାର, ଟାଇମ୍ ମିଲିଗଲା ତ ଭାବଲୁ କି ପଲେଇ ଆସମୁ। ଆମେ ଦୁଇ ଜଣ ଭାଗୀରଥି ପାର୍କରେ ଭଟକି ବୁଲୁଛୁ। ଫଟୋ କ୍ଲିକ୍ ନାଇଁ କରେ ନା ଭାବୁଥିଲି, ଲେକିନ୍ କ୍ଲିକ୍ କଲା କେ ନା ବେଶ, ହଁ, ଲାଭେଣ୍ଡର ବାଲା ଥିଲା। ପୋରଫିରୋଫାଇଲ୍। ଆମେ ଦୁଇ ଜଣ ପୋରଫିରୋଫାଇଲ୍, that's Y. ବୁଲି ଆସିଛୁ ପାର୍କର ଓଷ୍ଟ୍ରିଚ୍ ଦେଖି। ହ୍ୟାଲୋ। ଆକ୍ଚୁଆଲି ମୁଇଁ ସ୍କୁଲ ପଢ଼ଲା ଟାଇମ୍ରେ ଇନକେ ମୁଇଁ ତିନ୍ ଥର ଆସେ, ତାପରେ ଆଉ ନି ଆସିଥି। ସେ ଟାଇମ୍ରେ ନୂଆ ନୂଆ ବନିଥିଲା ତ ଠିକ୍ ଠାକ୍ ଲାଗୁଥିଲା। ଏବେ ଟିକେ ସବୁ ଟିକେ ଆଉ ଥରେ ସେଟିଂ କରବାକେ ପଡ଼ିପାରେ ଗଛ ପତର ମାନେ। ଏବେ ସବୁ ଚେଞ୍ଜ ହେଇଯାଇଛି ଟିକେ ଟିକେ। ତାପରେ ଆମେ ବୁଲି ଯାଉଛୁ ଛୋଟ ମୋର ଗାଁ। ସବୁଆଡ଼େ ଦେଖୁଛି କେତେ ମସ୍ତ ଅଛି। ସନଲାଇଟ୍ ଲାଗି ମୋର୍ କ୍ୱାଲିଟି କେନ୍ତା ଖରାପ ହେଇଗଲା ନା। ୱାଓ, ଆଗରୁ ଗାଁ ମାନଙ୍କରେ କେନ୍ତା କେନ୍ତା କରୁଥିଲେ, ସେ ସବୁ ଇନ ରିପ୍ରେଜେଣ୍ଟ କରାଯାଇଛି। ଇନ ରଖା ହେଇଛେ ଗୋଟେ ମା'ର ମନ୍ଦିର୍, ଯେନ୍ତା କି ଗାଁ ମାନଙ୍କରେ ଗୋଟେ ଗଛ୍ ପାଖେ ଯେନ୍ ମନ୍ଦିର୍ ବନେଇକିନା ପୂଜା କରସନ୍, ସେନ୍ତା ଟାଇପ୍। ଆଉ ଇନ କରୁଛନ୍ ଡାନ୍ସ, ଆଦିବାସୀ ମାନେ ଯେନ୍ତା ଡାନ୍ସ କରୁଥିଲେ ସେନ୍ତା ଅଛେ। ଆଉ ଇନ ସବୁ ଛୋଟ୍ ଛୋଟ୍ ଘର୍ ମାନେ ଅଛେ, ମାନେ ଗାଁ ମାନଙ୍କରେ ଯେନ୍ତା ଘର୍ ଥିସି ନା, ସେନ୍ତା ଛପର୍ ଘର୍ ମାନେ ଅଛେ। ଆଉ ଇନ ଗୁଟେ କିଛି ଚାଷ୍ କରୁଛନ୍ ସାୟଦ୍, ହଁ। ଆଉ ଇନ ଜଣେ ପାଣି ଆନିକିନା ଆସୁଛନ୍। ଆଉ ଇନ ଠିକ୍ ସେ ମୁଇଁ ଜାଣି ନି ପାରବାର୍। ପିଓର ଗାଁ ଭାଇବ୍ସ ଇନ ପୁରା ମିଲୁଛେ। ଯଦି ଯିଏ ଭବାନୀପାଟଣା ନି ଆସବାର୍, ସେ ଭବାନୀପାଟଣା ଆସବେ, ଆଉ ଭବାନୀପାଟଣା ଆସଲେ ଭାଗୀରଥି ପାର୍କ ପ୍ଲିଜ୍ ବୁଲି ଆସବେ। ଛୋଟ ମୋର ଗାଁଟେ ଦେଖବାକେ ତ ପକ୍କା ଆସବେ। ଆଉ ମୁଇଁ ପାର୍କ ଆସିକିନା ଖୁସି ହେଇଯାଇଛେ କି ଯେ କି ମୋର୍ ଫଟୋ ମାନେ ଭଲ୍ ଭଲ୍ ଆସୁଛେ। Happy girl. ଏବେ ଜଷ୍ଟ ଆମେ ଲଞ୍ଚ କରି ସାରିଲୁନ ଆଉ ଏବେ ଟିକେ ବାହାରେ ସପିଂ କରୁଛୁ ଖରାରେ, କାହିଁକି ରିଲେଟିଭ୍ ଘର ମାନେ ଯିବାର ଅଛି ଏଇଟାର, ତ ସେଥିର୍ଲାଗି। ଆଉ ଖରାରେ ମୁଇଁ ଦେଖି ବି ନି ପାରବା। ପାଟନା ଏବେ ଆମେ ବୁଲି ସାରିଲୁ ଆଉ ଏବେ ଯାଉଛୁ। କାଇକେ ଯାଉଛୁ ଗା? ଥୁଆମୁଲ ରାମପୁର। ଥୁଆମୁଲ ରାମପୁର। ସେଟା ଆକ୍ଚୁଆଲି ଆମର ଫାଇନାଲ ଡେଷ୍ଟିନେସନ ହେ। ଆଉ ଆମେ ଟିକେ ରେଷ୍ଟ ନଉଛୁ ଏବେ। ରାସ୍ତାରେ ରେଷ୍ଟ ନଉଛୁ। ଯେନ ରହେବାର ଥିଲା ଆମକେ, ସେନକେ ଆମେ ପହଞ୍ଚି ଗଲୁ ନା, ଆଉ ଫେସ୍ ପୁରା ଡାଉନ୍ ହେଇଗଲା ନା। ମୁଇଁ ତ ଶୋଇ ଦେଇଥିଲି ଅଧା ରାସ୍ତାରେ। ଆଉ ଇ ଡ୍ରେସ୍ ପିନ୍ଧିକିନା ଯେନ୍ ପୁରା ବେକାର ଲାଗଲା ନା। ମୁଇଁ ଭାବୁଥିଲି ମୋର୍ ଥଣ୍ଡା ବଢ଼ି ଯିବା, ଲେକିନ୍ ନାଇଁ ବଢ଼ି। ହଁ, ମୋର୍ ବ୍ଲାଙ୍କେଟ୍ ହେ ଏଟା। ଏବେ ମେଡିସିନ ଖାଇବାର ଅଛି। ଡ୍ରେସ୍ ଚେଞ୍ଜ କରି ସାରିଲି ଏବେ, ଏବେ ଚା ପିମା ଟିକେ। ହ୍ୟାଲୋ। ହାଏ, चाय पी लो।